ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ମୋର ଜୁହାର। ଆଉ ଆଜି ଆମେ ଗୁପଚୁପ୍ ଚ୍ୟାଲେଞ୍ଜ କରବାର୍ ଲାଗି ଯାଉଛୁଁ। ଏଟା ମୋର୍ ଭାଇ ଏ, ଆଉ ସମସ୍ତଙ୍କୁ ମିଟ୍ କରଉଛେଁ। ଆଉ ଆଜି ଆମେ ଗୁପଚୁପ୍ ଚ୍ୟାଲେଞ୍ଜ କରବାର୍ ଲାଗି ଯାଉଛୁଁ। କିଏ ଜଲ୍ଦି ବେଶୀ ଗୁପଚୁପ୍ ଖାଇପାରେ, ଆଉ ଯିଏ ଜଲ୍ଦି ଖାଇପାରବା, ତାହାକେ ସେଲିବ୍ରେସନ୍ ଗୋଟେ ମିଲବା, ଆଉ ତାକେ ମାଡ଼ ବି ମିଲବା। ଛୋଟ ବଡ଼ କିଛି ନାଇଁ, କମ୍ପିଟିସନ୍ ଏ। ଆଉ ମୁଇଁ ତ ଟୁକେଲେ ଜଲ୍ଦି ଖାଇମି ବୋଲି ଜାନିଛେଁ, ପୁରା ସବୁ ଟୁଟ୍ ପଡ଼ମି। ବାକି ରହେଲା ମୋର୍ ଭାଇ କେନ୍ତେ ଖାଏବା। ହେଲା, ଖାଇବୁ ତ? ଚଲା। ଷ୍ଟାର୍ଟ ହେଇଗଲାନ, ଆଉ ଆମେ ଦୁହି ଜଣ ଖାଇବାର୍କେ ବସିଗଲୁନ, ଷ୍ଟାର୍ଟ ବି ହେଇଗଲାନ। ଆଉ ଝିଅମାନଙ୍କୁ ଗୁପଚୁପ୍ ବେଶୀ ପସନ୍ଦ ଲାଗ୍ସି, ହେଥିର୍ଲାଗି ତ ମୁଇଁ କହିଦେଇଛେଁ କି ମୁଇଁ ହିଁ ୱିନ୍ କରମି ବୋଲିକିନା, ୱିନର୍ଟା ମୁଇଁ ହିଁ ହେମି ବୋଲି। ବାକି ଦେଖୁନ୍ ଏଣ୍ଡିଂଟା କାଣା ହଉଛେ ଯେ। ଏବେ ତ ଦେଖିକିନା ଜାନି ହିଁ ପାରୁଥିବେ କି କିଏ ୱିନ୍ କରବା। ମୁଇଁ ଖାଲି କହିଦେଲି ବଡ଼ ବଡ଼ କଥା କି ମୁଇଁ ହିଁ ୱିନ୍ କରମି, ଝିଅ ଏ, ଜିତି ଯିମି ବୋଲିକିନା। ବାକି ଦେଖୁନ୍, ତାର୍ ତିନିଟା ବାକି ଅଛେ ବୋଲେ ମୋର୍ ତାର୍ ଡବଲ୍ ସାତଟାଟେ ବାକି ଅଛେ। ତ ଦେଖୁନ୍ କିଏ ୱିନ୍ କରୁଛେ ଯେ। ଆଉ ସେ ତ ଏନ୍ତା ଖାଉଛେ ଯେନ୍ତା ପୁରା ସେ ହିଁ ନ ପୁରା କମ୍ପିଟିସନ୍କେ ଆସିଛେ, ବହୁତଟେ ଲୋକ୍ ଅଛନ୍। ଭଲ୍ ଏ କମ୍ପିଟିସନ୍ ନେ। ବିଚରା କାହାକେ ନାଇଁ ଦେଖବାର୍, ଖାଇ ଚାଲିଛେ, ଖାଲି ଖାଇ ଚାଲିଛେ। ମୋର୍ ହିସାବେ ତ ଗିଲୁଛେ କି ନାଇଁ, ଚାବୁଛେ କି ନାଇଁ ଜବର୍ ବି କେଜାନେ, ଖାଲି ଗିଲି ହିଁ ଦଉଛେ ସବୁକେ। ଆଉ ମୁଇଁ ତ ଦେଖି ଦେଖିକିନା ଖାଉଥିଲି ତାହାକେ, କେତେଟା ଅଛେ, କେତେଟା ଅଛେ ବୋଲିକିନା। ଆଉ ଏତେ ବଡ଼ ବଡ଼ ଗୁପଚୁପ୍ ଥିଲା ଯେ ମୁଇଁ ଖାଇ ବି ନାଇଁ ପାରଥେ। ଦେଖୁନ୍, ଫାଇନାଲି ସେ ସବୁ ଖାଇଦେଲା, ତାର୍ ସବୁ ସରିଗଲା। ମୋର୍ ଯେ ଆହୁରି ପାଞ୍ଚଟାଟେ ବାକି ରହିଯାଇଥିଲା, ତ ସେ ହିଁ ୱିନ୍ କଲା ଆଉ ଖୁସ୍ ବି ହେଇଗଲା। ପାଞ୍ଚଟାଟେ ରହିଯାଇଥିଲା ହେଲେ କାଣା, ମୁଇଁ ତ ଲିଷ୍ଟରେ ବି ନା ଆସେ। ଚକୋଲେଟ୍ଟା ନେଇଗଲା ନିଜେ, ଆଉ ପିଟବାର୍ କଥା ଯେନ୍ କହିଥିଲି, ସେ ନାଇଁ ପିଟେ ବୋଲିକିନା କହେଲା। ଏଟା ମୋର୍ ସାନ୍ ଭାଇ ଏ, ଇଣ୍ଟ୍ରୋଡ୍ୟୁସ୍ ନାଇଁ କରିଥି, ବାକି ବର୍ଥଡେ ବ୍ଲଗ୍ରେ ଆସିଥିଲା, ବାକି ମୋର୍ ସାନ୍ ଭାଇ ବୋଲି ନାଇଁ କହିଥି। ଆଉ ଇତାକେ ବି କହେଲୁଁ କି ଚାଲ୍ ତୁଇ ବି କରବୁ ଗୁପଚୁପ୍ ଚ୍ୟାଲେଞ୍ଜ ବୋଲି, ଇ ମନା କଲା ଆଉ ମୁଇଁ ମ୍ୟାଗି ଖାଇମି ବୋଲିକିନା କହେଲା। ସବସ୍କ୍ରାଇବ୍ କରିଦିଅ, ସେୟାର କରିଦିଅ। ଆଚ୍ଛା, ମ୍ୟାଗି ଖାଏମା। ମୋର୍ ଭାଇ ସମସ୍ତଙ୍କୁ ଡାକୁଛେ, ଆସ ମ୍ୟାଗି ଖାଏମା ବୋଲି, ତ ଆସୁନ୍ ସମସ୍ତେ ମିଶିକିନା ଖାଏମା। ଆଉ ଆଜିର ବ୍ଲଗ୍ଟା କେନ୍ତା ଲାଗଲା ବତାବେ, ଭଲ୍ ଲାଗଲା କି ଖରାପ ଲାଗଲା? ଆଉ ପ୍ଲିଜ୍ ମୋର୍ ଚ୍ୟାନେଲ୍କେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରୁନ୍। Thank you for watching.